ଜୟ ମା ସମଲେଇ, ସମକୁ ମୋର୍ ଜୁହାର୍। ଆସୁନ୍ ଦେଖମା ନୂଆଟେ ଭିଡିଓ, ଆୟୁର୍ବେଦିକ୍ ମେଡିସିନ୍ କେନ୍ତା ବନା ହଉଛେ ଇଟା। ଇଟା ମୋର୍ ବାପା, ମୋର୍ ଶଶୁର୍ ବନଉଛନ୍, କେନ୍ତା ଇଟା କୁଟି କୁଟା କରି ସବୁ ଗୁଣ୍ଡ କରିଛନ୍, 25-30 ରକମର୍ ଇଟା ମେଡିସିନ୍ ଘିନି ଆନିକରି। ଆଉ ଇଟା ସବୁ ପାସେ ରଖିଛନ୍, ଗୁରସ୍, ମହୁ ଆଉ ହେମଦସ୍ତା ଏଥି କୁଟଲେ ଇଟା। ଆଉ ଇଟା ମହୁ ସାନି କରି ସେଥି ମିଶେଇଛନ୍ ଆଉ ଇଟା ମେଡିସିନ୍ ବନଉଛନ୍। ଇ ଉଷୋର୍ ନାଁ ହଉଛେ ଛୁଆ ପିଲା ହେବାର୍ ଉଷୋ ଏଇଟା। ଆଉ ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଭିଡିଓଟା ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଆଉ ଭିଡିଓ ଦେଖିକରି ଆପଣମାନେ ବି କାର୍ କାର୍ ଛୁଆ ପିଲା ନାଇଁ ହେବା ଯେ କହିକରି ତାହାକୁ ଆମର୍ ନିକେ ପଠେଇ ପାରବେ, ମାନେ ବନେଇଦେବେ। ଆଉ ଇଟା ଦେଖୁନ୍, କେନ୍ତା ସାନି କରି କେନ୍ତା ପାକ୍ କରୁଛନ୍। ତାପରେ ଇଟା ଗୁରସ୍‌କେ ନେବେ ଆଉ ବନାବେ। ସେଟାରେ ଗୁରସ୍ ନେଇକରି ଚୁଲ୍ହିନେ ବସେଇଦେବେ। ଆଉ ଚୁଲ୍ହିନେ ବସେଇକରି ଗୁରସ୍‌କେ ଗରମ୍ କରବେ। ଆଉ ଇ କୁଟିଛନ୍ ସବୁ ଗୁଣ୍ଡଟାକେ ନେଇକରି ସେନେ ଦେବେ। ଇଟା ଦେଖୁନ୍, ଆସି ଆଇଲୁ ଆମେ ଚୁଇଲ୍ ନିକେ। ଚୁଇଲ୍ ନେ ଇଟା ମୋର୍ ଶଶୁର୍ ଚୁଇଲ୍ ଜାଲି କରି ଗୁରସ୍ ଗରମ୍ କରିକରି ଘାଣ୍ଟୁଛନ୍। ଆଉ ଇଟା ମୋର୍ ବାପା ପାସେ ବସିଛନ୍ ଆଉ ସେ ଗୁଣ୍ଡକେ ଏନ୍ତା ଦଉଛନ୍। ତାପରେ ଇଟା ଘାଣ୍ଟି ଘାଣ୍ଟି ସୁଜି ଲେଖେ ଘାଣ୍ଟି ଦେବେ। ଆଉ ଘାଣ୍ଟି ସାରିଲା ତାପରେ ଇଟାକେ ଉଷୋ ବନାବେ, ବାଟି ଟାଇପ୍‌ର ଛୁଆ ଛୁଆଟା ଗୁଟଲୁ। ଆଉ ଇଟା ଦେଖୁନ୍, ଘାଣ୍ଟି ସାରି ଦେଲେ, ପରାତେ ଯାଏଁ ରୁକି ଦେବେ, ଟିକେ ଥଣ୍ଡା ହେଇଯିବା କି ସମସ୍ତେ ଇଟା ବସିକରି ଆମେ ସେଆଡ଼େ ବନେଇ ବସ୍ମୁ। ଭଲ୍ ଲାଗ୍ବା ଭିଡିଓ ବେଲେ ଦେଖବେ ସବୁବେଲେ। ଆଉ ଆପଣମାନେ ପାଞ୍ଚ ଲୁକ୍‌କୁ କହିକରି ଆମର୍ ନିକେ ପଠେଇ ପାରବେ। ଆଉ ଇଟା ଗ୍ୟାରେଣ୍ଟି ପୁରା ଆମର୍ ନେ ହଉଛେ। ଆଉ ଇଟା ଦେଖୁନ୍, ଆମେ ଆସି ଆଇଲୁ ଇଆଡ଼େ, ପରାତି ଢାଲି କରି କେତେଟା ଗୁଟଲୁ ବନେଇଦେଲୁନ। ଇଟା କାକି ବସିଛନ୍, ମୋର୍ ବାପା, ମୋର୍ ଶଶୁର୍, ସମଧି ସମଧି ଇଟା କେତେ ସୁନ୍ଦର୍ ବସିକରି ସଭେ ବନଉଛୁଁ। ଆଉ ଇଟା ବନଉଛୁଁ ବେଲେ ସବୁ ପାସେ ରଖିଛୁଁ। ଆଉ ଦେଖୁନ୍, ପରାତେ ହେଇଗଲାନ ଗୁଟଲୁ। ଆଉ ଇଟା ଦେଖୁନ୍, ମୋର୍ ମୁଡ଼େ ଆମର୍ ସ୍କାଏଲାଇଟ୍ ଅଛେ ଘରେ ବେଲେ ସ୍କାଏଲାଇଟ୍‌ର କେନ୍ତା ଇଏଟା ପଡୁଛେ, ତାପରେ ଫକ୍ସଟା। ଆଉ